ଘରେ ବନାନୁ ବମ୍ବୁ ଚିକେନ ଯେ ଘର ବସିଆ ସମକୁ ଲାଗବାକେ ପଡଲା। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ଇଣ୍ଟରେଷ୍ଟିଂ ମିନି ବ୍ଲଗକେ। ପହେଲା ତ ଟିନୁ ଭାଇ ଆଉ ମୁଇଁ କଦଲୀ ପତର କାଟି ଗନୁ। କାଟି ସାରଲା ପରେ ଟିନୁ ଭାଇ ଅଟା ଥି ଟାବଲ ଫିରି କରି କମିଆ ପିଲା ପିଲା କଦଲୀ ପତରକେ ବୁହି କରି ଆନଲା। ତାର୍ ପରେ ଉଗ୍ରେ ଭାଇ ଆଉ ମୁଇଁ କରି କଞ୍ଚା ବୋସକେ କରତରେ କାଟନୁ। ଆମେ କାଟି କାଟି ହଇରାଣ ହେଲା ପରେ ଆର୍ ବି ପ୍ଲେୟାର ମାନେ ଲାଗିଗଲେ। ଖାଇବ ବେଲେ ତ କରବାକେ ପଡବା ନା ବାବୁ। ଦେଖ, ଫାଇନାଲି କାଟି ସାରଲା ପରେ ସାତ ପିସ୍ ବାହାରଲା। ତାର୍ ପରେ ଦନାର ଭାଇ ଆଉ ବୀରେନ୍ଦ୍ର ଭାଇ ଲେସୁନ ଛୁଲକା ହିଟାଲେ ଆଉ ମୁଇଁ କାଟନି ପିଆଜ। ଆଉ ଗୁଡ୍ଡି ଦେଲା ମାଂସରେ ତେଲ, ନୁନ, ମସଲା। ଦନାର ଭାଇ ତାର୍ ରେଲୱେ ଡ୍ୟୁଟି ନୁ 4-5 ଦିନ ଛୁଟି ନେଇକରି ଘରକେ ଆସିଛେ, ତାହାକେ ଫେର୍ ମାଂସ ସାଙ୍ଗେ ମସଲା ମିଲାବାର ଡ୍ୟୁଟି ଦେଇଛୁଁ। କାଁ କର୍ମା ହେଲେ, ଇ ବମ୍ବୁ ଚିକେନ ବନାବାର ଥି ଘର ବସା ସବକୁ ଲାଗବାକେ ପଡୁଛେ ନା। ବଟ୍ ଇଟା ଗୁଟେ ଖୁସି ଲାଗ୍ସି କି ଯାହା କାମ ପଡଲେ କି ଯାଣା କଲେ ବି ଘର ବସା ସବେ ଲାଗସୁଁ ଲାଗି ପାଟି କରି ସେ କାମକେ କରବାର୍ ଲାଗି। ମାଂସ ଆଉ ମସଲାକେ ମିଲେଇ ସାରଲା ପରେ ଉଗ୍ରେ ଭାଇକେ ଦେଖ, ବାଉଁଶରେ ତେଲ ଦେଇକରି କେନ୍ତା ଦୂରବୀକ୍ଷଣ ଯନ୍ତ୍ର ଦେଖଲା ବେଲେ ଦେଖୁଛି। ତାର୍ ପରେ ଦନାର ଭାଇ ମେଲ୍ଟ କଲା ଚିକେନକେ ବାଉଁଶରେ ଭରଲା। ଆଉ ଏନ୍ତା କରି 1.5 କେଜି ଚିକେନକେ ଦୁଇଟା ବାଉଁଶରେ ଭରନୁ। ବାଉଁଶରେ ମାଂସକେ ଭରି ସାରଲା ପରେ ଉଗ୍ରେ ଭାଇ କଦଲୀ ପତରକେ ଚିପଟି କରି ମୁଡ଼ିକେ ବନ୍ଦ କରିଦେଲା। ପୁଡ଼ାଲା ବେଲେ ବାଉଁଶରୁ ମାଂସ ନେଇ ବାହାରି ଯାଉ ବୋଲିକରି ଦନାର ଭାଇ ଆଉ ବୀରେନ୍ଦ୍ର ଭାଇ ବି ହେଲ୍ପ କରି ଲାଗଲେ। ତାର୍ ପରେ ଜୁଏ ଜଲେଇ କରି ବାଉଁଶକେ ପୁଡ଼ାବାଟା ଷ୍ଟାର୍ଟ କନୁ। ଆଉ ଇ ପୁଡ଼ାବାଟା ଭୁରକୁଟିକେ ଦେଖିକରି ଗୁଞ୍ଜନ ଖାଉଥିଲା ଭାତ। ଇ କଞ୍ଚା ଶାଗୁଆ ବାଉଁଶକେ ପୁରା ଖାର ହେବାର ତକ୍ ପୁଡ଼ାବାକେ ପଡସି। ହେଥିର୍ ଲାଗି ବୀରେନ୍ଦ୍ର ଭାଇ ନଲା ଥି ଫୁକି ଫୁକି କରି ପୁଡ଼ଉଛନ୍। ଆଉ ଗୁଟେ ଆଡୁ ଉଗ୍ରେ ଭାଇ କାଠ ଲଗଉଥିଲା ଆର୍ ଦେଖ କେନ୍ତା ଖାର ହେଇଗଲାନ ଅଧା। ଆଉ ଦେଖ, ଫାଇନାଲି ପୁରା ଖାର ହେଇକରି ପୁଡ଼ି ଗଲା ପରେ ଉଗ୍ରେ ଭାଇ ବାହାର କଲା। ଆଉ ବାହାର କରି ସାରଲା ପରେ ଚଟୁ ଗୁଟେ ଧରିକରି ବାଉଁଶରୁ ସବୁ ମାଂସକେ ବାହାର କରିକରି ଥାଲି ଗୁଟେ ଥି ରୁଖଲା। ଆମେ ତ ଲଲିଆ ଲୋକ୍ ଭାଇ, ଦେଖିକରି ଏକା ଲାହା ଝିପି ଯାଉଥିଲା ନ। ଦେଖୁଛ ତ ବମ୍ବୁ ଚିକେନ କେନ୍ତା ଦିଶୁଛେ ଯେ, ଏତେ ବଢ଼ିଆ ଟେଷ୍ଟ ଲାଗୁଥିଲା ଯେ ଖାଇକରି ଦିଲ୍ ପୁରା ବଗିଚା ବଗିଚା ହେଇଗଲା। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ କରବେ ସବସ୍କ୍ରାଇବ, ଆଉ ଇନଷ୍ଟାଗ୍ରାମ ଦେଖୁଛନ୍ ଟିକେ ଫଲୋ କରିଦେବେ।